ହଁ, ମ୍ୟାଡ଼ାମ୍, ନମସ୍କାର ମ୍ୟାଡ଼ାମ୍। ହଁ, ନମସ୍କାର। ମ୍ୟାଡ଼ାମ୍, ଆପଣଙ୍କର ପରିଚୟ ଟିକେ ଦଉନ୍ ତ ମ୍ୟାଡ଼ାମ୍। ମୋ ନାଁ ହେଉଛି ଅର୍ଚ୍ଚନା ଗୁରୁ। ଆଜ୍ଞା। ମୋ ହଜବେଣ୍ଡ ଇଞ୍ଜିନିୟର ଅଛନ୍ତି ଡ୍ୟାମ୍ରେ। ଆଜ୍ଞା। ଆଉ ମୋର ପୁଅଟେ ଝିଅଟେ। ଆଜ୍ଞା। ମୋର ଥାଇରଏଡ଼ ପ୍ରୋବ୍ଲେମ୍ ଟିକେ ଥିଲା। ମ୍ୟାଡ଼ାମ୍। ଏବେ କଙ୍ଗେନ ୱାଟର ପିଇଲା ପରେ ଟିକେ ଦେହଟା ସୁସ୍ଥ ଲାଗୁଛି। ଆଜ୍ଞା, ଆପଣ କେଞ୍ଜେନ୍ ୱାଟର ବାବଦରେ କେନୁ ଜାନଲେ ମ୍ୟାଡ଼ାମ୍? ଇ ସରକାର ସାର୍ ଆମକୁ କହିଲେ। ଆଜ୍ଞା। ସେ ଆମକୁ ଆଣିକି ମାନେ କହିଲେ, ଏଇଟା ପିଇଲା ପରେ ଆପଣଙ୍କ ଦେହଟା ଟିକେ ଭଲ ହେବା ବୋଲି। ଆଜ୍ଞା। ପିଇଲା ପରେ ତ ଦେହଟା ସୁସ୍ଥ ଲାଗୁଛି। ଆଜ୍ଞା। ଆଉ ହଜବେଣ୍ଡଙ୍କର ବି ଗୋଟେ କାନ୍ଧରେ ଗୋଟେ ପେନ୍ ହଉଥିଲା, ସେଇଟା ବି ଏବେ ଭଲ ଲାଗୁଛି ତାଙ୍କୁ କହୁଛନ୍। ଆପଣ କେତେ ବର୍ଷ ହେଲାନ ବ୍ୟବହାର କରୁଛନ୍ ମ୍ୟାଡ଼ାମ୍? ଆମରଟା 1.5 ବର୍ଷ ହେଇଗଲାଣି। ବେଲେ ଆପଣ ବେନିଫିଟ୍ ପାଇଛନ୍, ବେଲେ ଏବେ ଥାଇରଏଡ଼ର ମେଡିସିନ୍ ଚାଲୁଛେ କି ବନ୍ଦ ହେଇଗଲା? ନାଇଁ, ନାଇଁ, ଥାଇରଏଡ଼ ମେଡିସିନ ବନ୍ଦ ହେଇଛି ଏବେ। ହଁ, ଥାଇରଏଡ଼ର ମେଡିସିନ୍ ଏବେ ନାଇଁ ଖାଇବା? ନାଇଁ, ମେଡିସିନ ଖାଇବା ନାହିଁ। ଆଜ୍ଞା। ଆଉ ଆକ୍ଟିଭ ଲାଗୁଛି ବି ବହୁତ ଏବେ। ଆଜ୍ଞା। ଆଗରୁ ପୁରା ଏମିତି ଟିକେ ଲାଗୁଥିଲା ଇଏ, ଏବେ ବି ଆକ୍ଟିଭ ଲାଗୁଛି ବହୁତ। ବେଲେ ମ୍ୟାଡ଼ାମ୍, ଆପଣ ଲୋକଙ୍କୁ କାଣା ମେସେଜ୍ ଦେବେ? ଲୋକେ ଦେଖୁନ୍, ମେସିନ୍ ଦେଖିଲା ପରେ କହେସନ୍ ମେସିନ୍ ମହଙ୍ଗା ଏ, ହେଲା, ପାଣିଟା ଏତ୍କି ଏ, ଆପଣଙ୍କର ମହଙ୍ଗା ନାଇଁ, ମାନେ ଶୁଣନ୍ତୁ, ଆପଣ ଡାକ୍ତର ପୁଷବା ଅପେକ୍ଷା ଆପଣ ଘରେ କାଇଁ ପାଣି ନାଇଁ ପିଇକି ବଡିଟାକେ ମାନେ ଇଏ କରିବେ? ଆଜ୍ଞା, ଆଜ୍ଞା। ମହଙ୍ଗା ମେସିନ୍ ମାନୁଛେ। ଆଜ୍ଞା। ଯିଏ ତ ଶୁଣିଲେ, ଆମେ ବି ଫାଷ୍ଟ ଯେତେବେଳେ ଷ୍ଟାର୍ଟିଂ କିଣିଥିଲୁ, ମୁଁ କେତେ ଟଙ୍କା ବୋଲି ମୋ ହଜବେଣ୍ଡ ସାଙ୍ଗେ ଗାଳି ହେଇଥିଲି। ଆଜ୍ଞା। କିନ୍ତୁ ଆମେ ପିଇଲା ପରେ ପାଣିଟା ମାନେ ଆକ୍ଚୁଆଲି ଜଣା ପଡୁଛି। ଆପଣ ଇନ ନାଇକି ଡାକ୍ତର ପୁଷବେ ନା। ଆଜ୍ଞା, ଆଜ୍ଞା। ଏକାଟା ନାଇଁ ହେଲା, ଆପଣ କାଇଁ ଘରେ ରହିକି କାଇଁ ସୁସ୍ଥ ନାଇଁ ହେବେ? ହସ୍ପିଟାଲ କାଇଁ ଯାଇକି ସାଲାଇନ୍ ଲଗେଇ ହେବେ କି ଛୁଞ୍ଚି ଲଗେଇ ହେବେ? କେନ୍ଟା ବେନିଫିଟ୍? ଆପଣ ମାନେ ଘରେ ରହିକି ବଡିଟା କାଇଁ ସୁସ୍ଥ ନାଇଁ କରବେ? ମୋ କହିବା ମତଲବ ଏଇଟା। ବେଲେ ଆପଣ ଲୋକଙ୍କୁ କାଣା ରେକମେଣ୍ଡ କରିବେ? ମାନେ କହିକି ମେସିନ୍ କିଣିକି ପାଣି ପିଉନ୍ ଆକ୍ଚୁଆଲି। କିଏ କହିଲେ ବି ଆପଣ ଜାଣି ନାଇଁ ପାରୁନ୍। ଆପଣ ନିଜେ କିଣିକି ଆପଣ ଯଦି ମାନେ ପାଣିଟା ପିଇବେ, ତାପରେ ତାର ଯାଇକି ବେନିଫିଟଟା ଜାଣିପାରିବେ। Thank you madam, ଆପଣଙ୍କର ଭ୍ୟାଲୁଏବୁଲ୍ ଟାଇମ୍ ଦେଇକରି ସବୁ ଜିନିଷ୍ ସେୟାର କଲେ। ନମସ୍କାର, ନମସ୍କାର ମ୍ୟାଡ଼ାମ୍। ନମସ୍କାର।